ହାଇ ଫ୍ରେଣ୍ଡ, ଜୁହାର। ବିଷ୍ଣୁପ୍ରିୟା ଫ୍ୟାମିଲି ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ତ ଆପଣମାନେ କେନ୍ତା କେନ୍ତା ଅଛନ୍? ଆଉ ଆଜି ହଉଛେ ଗୁଟେ ଖାସ୍ ଦିନ, ଆଜି ହଉଛେ ଅକ୍ଷୟ ତୃତୀୟା। ତ ହିନ୍ଦୁମାନଙ୍କର୍ ବହୁତ ବଡ଼୍ ତିହାର ଏ, ଚାଷୀମାନଙ୍କର୍ ବହୁତ ବଡ଼୍ ଦିନ ଏ। ତ ଆପଣମାନଙ୍କୁ ବି ଅକ୍ଷୟ ତୃତୀୟାର ବହୁତ ସାରା ଭଲ ପାଇବାର ଆଉ ଶୁଭେଚ୍ଛା, ଶୁଭକାମନା। ତ ଠିକ୍ ଅଛେ ଫ୍ରେଣ୍ଡମାନେ, ଆପଣମାନେ କେନ୍ତା କେନ୍ତା ଅଛନ୍? ଆଉ ଆଶା କରୁଛେଁ ଭଲ୍ ହିଁ ଥିବେ। ଆଉ ଆଜି ଅକ୍ଷୟ ତୃତୀୟା କେନ୍ତା କେନ୍ତା ମନଉଛନ୍, ସିଓର କମେଣ୍ଟ କରିକି କହେବେ। ସକାଲୁ ମୋର୍ କାମ୍ ସବୁ ସରିଗଲାନ। ସବୁବେଲେ ପୂଜା ପାଠ୍, ଆମର୍ ବାସି କାମ୍ ଯାହା ଥିସି, ସବୁ କିଛି ସରଲାନ। ଆଉ ସକାଲେ ରୁଟି ବନେଇଥିଲି ତ ଦୁଇ ବାପ୍ ପୁଅ ଖାଇଲେ। ଆଉ ମତେ ରୁଟି ଟିକେ ପସନ୍ଦ ନାଇଁ ଲାଗଲା, ତ ସୁଜି ଆଉ ଅଟା ମିଶେଇକିରି ଚକୁଳି କରିଛେଁ। ତ ଏଇଟା ଚକୁଳି ଦେଖ, ଚକୁଳି। ଆଉ ଏଇଟା ମୁଇଁ ଆଜି ନାସ୍ତା କରମି, ଗୁଡ଼ ଆଉ ଲୁଣ ଦେଇକିରି କରିଛେଁ। ତ ଦିନେ ଦିନେ ଏନ୍ତା ଜିନିଷ୍ ବି ଭଲ୍ ଲାଗ୍ସି, କାଁ କର୍ମା, ଟୁଣ୍ଟା ଆମର୍ ଚୁଜି ଏ। ଆଉ ଆଲୁ ଭଜା ତାର୍ ସାଙ୍ଗେ। ତ ଫ୍ରେଣ୍ଡମାନେ, ଅକ୍ଷୟ ତୃତୀୟା ହଉଛେ ବହୁତ ବଡ଼୍ ତିହାରଟେ। ଆଉ ଆଜି ବହୁତ ଜିନିଷ୍ ଶୁଭ କାମ୍ ଯାହା ରହିଥିସି ବି ଆଜି କରସନ୍, ଯାହାକି ଅକ୍ଷୟ ତୃତୀୟା ମାନେ ହଉଛେ ଅକ୍ଷୟ ତୃତୀୟା। ଏଥିର୍ ମାନେ ହଉଛେ ଯେ ଯେକୌଣସି କାମ୍ ଆଜି ଆମେ ଶୁଭ ଆରମ୍ଭ କର୍ମା ତ ସେଟା କ୍ଷୟ ନାଇଁ ହୁଏ, ଅକ୍ଷୟ ହେବା, ମାନେ ସେ କାମଟା ପୁରା ହେବା। ତ ବହୁତ ଜିନିଷ୍ ଆଜି ବହୁତ ଲୋକ୍ କରସନ୍। ଆଜି ଧାନ୍ ଚାଷ୍ ବି ମୁଠି ଚିନ୍ସନ୍, ଯେନ୍ଟାକି ଖେତ୍ ଜମିରେ ଧାନ୍ ବୁନସନ୍। ତ ଏନ୍ତା ସବୁ ଯାହା ଜାନିଛେଁ ମୁଇଁ ଆପଣମାନଙ୍କୁ। ତ ଫ୍ରେଣ୍ଡମାନେ, ଯାହା ଜାନିଛେଁ ମୁଇଁ ଆପଣମାନଙ୍କୁ କହେଲି। ଆଉ ଆମର୍ ଘରେ ଏନ୍ତା ତାର୍ ମାନେ ଧାନ୍ ଜମିକେ ନେଇକିରି ପୂଜା କରବାରଟା ଏନ୍ତା ନି କରବାର୍। ଘରେ ଯେନ୍ତା ପୂଜା କରସୁଁ, ବସ୍ ଏନ୍ତା ପୂଜା କରସୁଁ। ଏତ୍କି ଯେ ଆଇଁଷ୍ ବିଷର୍, ଶାଗ୍ ଏନ୍ତା କାଣା ଖାଇବାର୍ ନିୟମ୍ ନାଇଁନ, ତ ନି ଖାଉଁ ଆଇଁଷ୍ ବିଷର୍। ହଁ, ବାହାରକେ ମାନେ ପିଲା ଲୋକ୍ ଗଲେ ଖାଉଛନ୍ କି କେନ୍ତା କରୁଛନ୍ କିଜାନି, ବାକି ଆମର୍ ଇଆ ନି ଖାଉଁ, ଆଉ ଆମେ ବି ନି ଖାଉଁ। ବହୁତ ଅକ୍ଷୟ ତୃତୀୟାରେ ବିହା ଲଗନ୍ ବି ଥିସି, ଆଉ ବହୁତ ଲୋକ୍ ସୁନା ବି ଘିନି ଯାଏସନ୍, ଆଉ ଅଫର୍ ବି ଥିସି ସୁନା ଦୁକାନ ମାନକେ ଦେଖିବେ। ତ ଫ୍ରେଣ୍ଡମାନେ, ଠିକ୍ ଅଛେ, ଫେର୍ ଆପଣମାନଙ୍କର ସାଙ୍ଗେ ପଛେ ମିଶୁଛେଁ। ଟିଫିନ୍ଟା କରିଦେସି, ହଁ, ଫେର୍ ମିଶମି ଆପଣମାନଙ୍କର ସାଙ୍ଗେ। ତ ଇନ ଲଞ୍ଚ ରେଡ଼ି ହେଇକରି ଦୁଇ ବାପ୍ ପୁଅକେ ଖାଇବାର୍ ଲାଗି ମୁଇଁ ଦେଇ ଦେଇଛେଁ, ଆଉ ମୁଇଁ ନିଜେ ବି ଖାଇମି ଯାଉଛେଁ। ଏମାନେ ଖାଇସାଇଲେନ ନା। ଦେଖୁନ୍, ଇ ଭିତରେ ନିକେ ଲାଇଟ୍ ଅଛେ, କିନ୍ତୁ ଟିକେ ଅନ୍ଧରିଆ ଲାଗ୍ସି, କାଏଁ ଲାଗି ଝରକା ଝୁରକି ନାଇନ, ଆଉ ଝରକା ଠାନେ ଆମେ କୁଲର୍ ରଖିଦେଇଛୁଁ, ଆଉ ସେଥିର ଲାଗି ଟିକେ ଏନ୍ତା ଦିଶସି। ତ ଠିକ୍ ଅଛେ, ଚାଲୁନ୍ ଫ୍ରେଣ୍ଡ, ଖାଇଦେମା। ତ ହାଇ ଫ୍ରେଣ୍ଡ, ଫେର୍ ସେ ମୁଇଁ ଆସିଗଲି। ତ ସେନ ଦେଖାଲି ଆପଣମାନଙ୍କୁ, ଦୁଇ ବାପ୍ ପୁଅ ଖାଉଥିଲେ, ଆଉ ସେମାନେ ଖାଇ ସାରି ବସିଲେନ। ଆଉ ମୁଇଁ ଏବେକା ଇନ ଭଲ୍ ଲାଗ୍ସି ବାରଣ୍ଡାରେ ଆମ୍କେ। ମତେ ତ ବେଶୀ ଭଲ୍ ଲାଗ୍ସି ଇଠାନେ। ଭିତରେ ଟିଭି ଚାଲୁଥିସିନ, କୁଲର୍ ଚାଲୁଥିସିନ, ଫ୍ୟାନ୍ ଚାଲୁଥିସିନ, ଆଉ ଲାଇଟ୍ ବି ଅଛେ, ଲାଇଟ୍ କିଛି ନାଇଁନ ନି, ବାକି ମତେ ଆବାଜର ଲାଗି ଗର୍ଜୁଥିସିନ ଯେ ଭଲ୍ ନାଇଁ ଲାଗେ ଭିତରେ। ଖାଲି ଶୁଇଲା ବେଲକେ ବହୁତ ଭଲ୍ ଲାଗ୍ସି ଏ ଭିତରେ ଥଣ୍ଡାର ଲାଗି। ତ ଏଇଟା ମୁଇଁ ବି ଇନ ବସିକିରି ଖାଉଛେଁ, ଦେଖୁନ୍। ତ ଆଜିର ଲଞ୍ଚ ଭାତ, ଡାଲି ଆଉ ଏଇଟା ଘାଣ୍ଟ ତରକାରୀ। ଘାଣ୍ଟ ତରକାରୀ ସାଙ୍ଗେ ଏଇଟା ଦେଖ। ତ ଏଇଟା ମୁଇଁ ଖାଏମି ଆଉ ଟିକେ ରେଷ୍ଟ ନେମା। ଖରା ଦିନେ ସମସ୍ତେ ତ ରେଷ୍ଟ ନଉଛନ୍, ଆମେ ବି ଟିକେ ରେଷ୍ଟ ନେଇଯିମା। ତ ଠିକ୍ ଅଛେ ଫ୍ରେଣ୍ଡମାନେ, ଫେର୍ ଯେନ୍ଟା ଯାହା ହେବା ମୁଇଁ ଆପଣମାନଙ୍କୁ ଦେଖାମି। ଠିକ୍ ଅଛେ, ମୁଇଁ ଖାଇଦେସି। ଆଉ ଫେର୍ ଭେଟ୍ ହେମୁ। ହାଇ ଫ୍ରେଣ୍ଡ, ଗୁଡ୍ ଇଭିନିଂ। ତ ଗଲୁ ଗଲାନ ଟିଉସନ୍, ତାହାକେ ଟିଉସନ୍ ପଠାଲି। ଆଉ ଦେଖୁନ୍, ସନ୍ଧ୍ୟାରେ ପୁରା ପାଗ୍ 2-3 ବଜେ ଆଡ଼େ ନ ପୁରା ଏନ୍ତା ପାଗ୍ କରିଛେ। ଆଜି ସନ୍ଧ୍ୟାରେ ପୁରା ବାଦଲିଆ ପାଗ୍ କରିଛେ, ଆଉ ଭଲ୍ ଧୁକା ପବନ ଦଉଛେ, ଭଲ୍ ଲାଗୁଛେ। ତ ନି କହେସନ୍ କେଁ, ଅକ୍ଷୟ ତୃତୀୟା ଦିନେ ବର୍ଷାଟେ ହେବା ବୋଲିକିରି, ତ ହେନ୍ତା ପାଗ୍ କରିଛେ, ହେଲେ ବର୍ଷା ନି ହେବା। କିଜାନି ବର୍ଷା ହେବା କି କେନ୍ତା ଯେ। ଆଉ କେନ୍ କେନ୍ ଆଡ଼େ ତ ବର୍ଷା ହଉଛେ ବି ଫ୍ରେଣ୍ଡ, ବାକି ଇଆଡ଼େ ଭଲ୍ ପାଗ୍ କରିଛେ। ପୁରା ମସ୍ତ ଧୁକା ପବନ ହଉଛେ ଆଉ ଭଲ୍ ଲାଗୁଛେ। ଆଉ ଗଛ୍ ଖୁଟ୍ ମାନେ ବି ସୁନ୍ଦର, ସେମାନକେ ବି ବହୁତ ଭଲ୍ ଲାଗୁଥିବା ଏନ୍ତା ପାଗ୍ କରିଛେ ବୋଲି। ତ ଫ୍ରେଣ୍ଡ, ଠିକ୍ ଅଛେ, ଆଜିର ଭିଡ଼ିଓ ଇନ ରଖୁଛେଁ। ଆପଣମାନଙ୍କୁ ଟିକେ ବି ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରିଦେବେ। ଠିକ୍ ଅଛେ, ରହୁଛେଁ, ବାଏ ବାଏ। ନୂଆ ଭିଡ଼ିଓ ସାଙ୍ଗେ ଫେର୍ ଭେଟ୍ ହେମି।